ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ମୁଇଁ ପୂଜା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଗୁଜରାତି ବୋହୂକେ। ଆଉ ଆମର ପୂଜା ଅଛେ, ଯେନ୍ଟା କି ଶୀତଲା ପୂଜା ବୋଲସନ୍। ସେ ଦିନ ଗୁଟେ କରିଥିଲି, ଆପଣମାନେ ଦେଖିଥିବେ। ଆଉ ଇଟା ଫେର୍ ଅଛେ ସେ ପୂଜା, ବେଲେ ସେଥିରର୍ ଲାଗି ଇଟା ମୁଇଁ ସୁଜିର ହଲୁଆ ବନଉଛେଁ। ଆଉ ମୋର୍ ହାତ୍ ଟିକେ କ୍ରେକ୍ ହେଇଯାଇଛେ, ବେଲେ ଭଲସେ ସୁଟ୍ ବି କରି ନାଇଁ ପାରବାର୍। ମୁଇଁ ଆପଣମାନଙ୍କୁ ନାଇଁ କହୁଥିଲି କେଁ ଟିକେ ପେନ୍ ହଉଛେ ବୋଲି, ବେଲେ ଆଜିକା ପେନ୍ ଟିକେ ବହୁତ ଜୋର ବଢି ଯାଇଛେ। ବେଲେ ମୋର୍ ଶାଶ୍ ପରଠା କରୁଛନ୍ ଆଉ ମୁଇଁ ଇଟା କରିଦଉଛେଁ ବୋଲଛେଁ। ଆଉ ତ ଆପଣମାନଙ୍କୁ ଫେର୍ ଦେଖଉଛେଁ କାଣା କାଣା କରାଯିବା ଯେ। ତ ଇଟା କରୁଛେଁ, ଆଉ ଇ ହାତରେ କଲେ କଲେ କରି କରୁଛେଁ, ଦେଖି ପାରୁଥିବେ ଆପଣମାନେ। ଆପଣମାନଙ୍କୁ ଦେଖାବାର୍ ଲାଗି ବୋଲିକରି ହିଁ ମୁଇଁ କରୁଛେଁ। ଗୁରସ୍ ଦେଇଦେଲି, ଚିନି, ସୁଜି ଆଉ ଭାଜି ହେଇଗଲା ପରେ ଗୁରସ୍ ଦେଇଦେଲି। ଆଉ ଯେନ୍ତା ବନାସୁଁ ହଲୁଆ, ଇଟା ଭଗବାନକେ ଚଢ଼ାସନ୍ ଆଉ ନିଜେ ବି ଖାଏସନ୍ ତାର୍ ମାନେ। ଏଥିରେ ଆଉ ଟିକେ ପାଏନ୍ ଦେମା। ଆଉ ଫୁଟବା ନ। ଆପଣମାନେ ଦେଖୁଥିବେ, ମୁଇଁ କୁଇଲା ଚୁଲ୍ରେ ବସେଇଛେଁ। ଇଟା କୁଇଲା ଚୁଲ୍ରେ ହିଁ କରସନ୍। ଆର୍ ଲାଷ୍ଟକେ ଇଟା ପୂଜା କରାଯିବା, ସବୁ ସବୁ ଦେଖାମି। ଜଷ୍ଟ ଖାଲି ଆପଣମାନେ ୱାଚ୍ କରତେଲ୍ ଯାଉନ୍, ଆଉ ବହୁତ ଭଲ୍ ବି ଲାଗ୍ବା ଆପଣମାନଙ୍କୁ। ହଲୁଆ କରି କରି ଦେଖୁନ୍, ଇ ସାଇଡ୍ରେ ଦେଖୁଥିବେ ହଲଦିଆ ଯେନ୍ ଦିଶୁଛେ, ହେଟା ହଲୁଆକେ ଏଥିରେ ପକାବାର୍ କେ ପଡ୍ସି। ହଲୁଆ କରି ସାରିଲା ପରେ ତ କରି କରି ପକେଇଛେଁ, ତାର୍ ପରେ ପୂଜା କରମୁ ଆଉ ଆପଣମାନଙ୍କୁ ଦେଖାମି। ବହୁତଟି ଜିନିଷ୍ ବାକି ଅଛେ ତେଲ୍। ଆଉ ମୋର୍ ଫ୍ରାକ୍ଚରର ଲାଗି ଦେଖୁନ୍ ଆପଣମାନେ, ଫ୍ରାକ୍ଚର ତ ନାଇଁ ହେ, ସରି, ମଲକିଲା ଟାଇପର ହେଇଯାଇଛେ। ତ ଯେନ୍ତା ଦେଖାମି ହେ ହିସାବେ ଦେଖବେ ଆପଣମାନେ, ଆଉ ତାର୍ ମାନେ ହଲୁଛେ ଇଟା ସେଟା ବୋଲି ନାଇଁ କହେବେ ସାଙ୍ଗମାନେ। ଇହାଦେ ଦେଖୁନ୍ ଜିନିଷଟେ ବନାଯିବା, ମହାପ୍ରଭୁଙ୍କର ଲାଗି ମାଲା ବନାଯିବା ଆଉ ମହାପ୍ରଭୁଙ୍କର ଚୁନରି। ତ ଆମେ ଇଟା ଶୀତଲା ପୂଜା କରସୁଁ, ଶୀତଲ ଖାଇବାର୍ କେ ପଡ୍ସି ଆର ଦିନ। ଆଉ ସବୁ ଶୀତଲ ଖାଏସନ୍ ସମସ୍ତେ, ଆଘର୍ ଦିନୁ ବନେଇଥିସନ୍। ଆଉ ଇଟା ଛୁଆମାନଙ୍କର୍ ଲାଗି ବି କରସନ୍। ଆଉ ମୁଇଁ ଆଘୁ ନାଇଁ ଜାନିଥି ଛୁଆମାନଙ୍କର୍ ଲାଗି କରସନ୍ ଖାଲି ବଲନ୍, କିନ୍ତୁ ସମସ୍ତେ କରବାର୍ କଥା ବୋଲି ଯେତେ ଅଧା ଲୋକର୍ନୁ ଶୁନଲି, ବେଲେ ମୁଇଁ ବି ଇହାଦେ ଏତକର କର୍ମି ବୋଲି ଭାବୁଛେଁ। ଆର ବରଷ୍ନୁ ଏଭେ ଜାନିଛେଁ। ଆଉ ଆଜି ତାର୍ ମାନେ ଜାନଲି। ଇଟା ବନା ଯାଉଛେ ଦେଖୁନ୍, ଇଟା ଭଗବାନର ଲାଗି ମାଲା ହାର ତାର୍ ମାନେ ବନା ଯାଉଛେ। ଆଉ ପୂଜା କରାଯିବା, ରନ୍ଧା ସରିଗଲାନ, ଯେନ୍ଟା ବନାବାର୍ ଥିଲା ବନା ହେଲାନ। ଆପଣମାନଙ୍କୁ ମୁଇଁ ଦେଖାଲି ବି ଆଉ କହେଲି ବି କି ପରଠା ଆଲୁର ସବଜି ବନିଛେ ଆଉ ଯେନ୍ ଶିରୋ ବନଉଥିଲି ହେଟା। ଆଉ ଦେଖୁନ୍ ଏଟା କେନ୍ତା ବନା ହଉଛେ, କାଣା କରା ହଉଛେ। ତ ଗୁଟେ ହେଇଗଲାନ, ଏଟାକେ ଦେଖୁନ୍। ଆଉ କୁଲେର୍ ବନାଯିବା, କୁଲେର୍ ମାନେ ଭଗବାନର ଲାଗି ପ୍ରସାଦ ବନାଯିବା। ଅଟାରେ ଗୁଡ଼୍ ଦେଇକରି, ତାହିରୁ ଘି ଦେଇକରି ପ୍ରସାଦ ବନାଯାଏସି। ଅଟାକେ ଭଜା ନାଇଁ ଯାଏ, ହେନ୍ତା କଞ୍ଚା ଅଟାକେ ଦେଇକରି ହିଁ ପ୍ରସାଦ ବନାଯିବା। ଆଉ ସେ ପ୍ରସାଦକେ ଭଗବାନନୁ କାଏଲ୍ ସକାଲେ କା ଭୋଗ ଲଗାଯିବା। ଆଉ ଆଘର୍ ଦିନ ରାତିରୁ ସେ ଯେନ୍ ମୁଇଁ ସୁଜିର ଯେନ୍ ବନେଇଥିଲି, ଆପଣମାନଙ୍କୁ କହେଲି, ହେଟାକେ ତ ଦେଇଦେଲି, ଦେଖିଛନ୍ ନିଆଁରେ କା। ଆଉ ଇଟା କାଲି ସକାଲେ କା ଫେର୍ ଯେନ୍ ଚୁଇଲ୍ ଲିଭା ଯିବା ଇହାଦେ କା, ଚୁଇଲ୍ ଲିଭା ଗଲା ପରେ କାଲି ସକାଲେ ଫେର୍ ପୂଜା ଯେନ୍ କରାଯିବା ନା, ସେଥିରେ କା ଦିଆଯିବା। ଆଉ ଆପଣମାନଙ୍କୁ ଦେଖଉଛେଁ, ଇଟା ସେ ଚୁଇଲ୍ ଏ, ଇହାଦେ କା ମୁଇଁ ପୂଜା କରୁଛେଁ, ଆପଣମାନେ ଦେଖୁନ୍। ଆଉ ରାତିକା ସେ ଯେନ୍ ଚୁଇଲ୍ ଲିଭାଲା ବେଲେ କା ଆଉ ସୁଟିଂ ନାଇଁ କରିନ, ସରି। ଆଉ ଇଥର ମୁଇଁ ପହେଲା ପୂଜା କରୁଛେଁ। ମୁଇଁ ତାର୍ ମାନେ କହେଲି କି କେନ୍ତା ତମେ ମାନେ କରବ କି କାଣା ବୋଲି ଯେ, ମତେ ତମେ କର ପହେଲା ବେଲେ ମୁଇଁ କରୁଛେଁ। ଚୁଲିର୍ ଚାରିଆଡ଼େ ସିନ୍ଦୁର୍ ଦେଇଦେଲି, ଆଉ ଗୁରସ୍, ଚାଉଲ୍, କଞ୍ଚା ଗୁରସ୍ ବଲୁନ୍ ତ ଚାଉଲ୍ ଦେଲି, ଆଉ ସୁପାରୀ ଗୁଟେ ରଖୁଛେଁ ଭିତରେ କା। ମୋର୍ ହଜବେଣ୍ଡ ନାଇଁନ ତ ସୁଟିଂ କରିଦେବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଛେ, ସରି। ଆଉ ସୁପାରୀ ଉପରେ ଏକା ବି ଦେଲି ମୁଇଁ ସିନ୍ଦୁର୍ ଟିକେ ବାଗି। ଆଉ ଚାଲୁନ୍ ପିନ୍ଧାମା ସେ ଭଗବାନଙ୍କର କପଡ଼ା ହାର, ଯେନ୍ଟା ଭଗବାନ ଲାଗି ବନା ଯାଇଛେ। ଆଉ ହେ ଯେନ୍ ଉପରେ ଦେଲି ହେଟା ହଉଛେ ଭଗବାନଙ୍କର ଚୁନରି କୁହାଯାଏସି। ତ ଦେଇଦେଲି, ଆଉ ସେଥିର୍ ଉପରେ ଏକା ଟିକେ ଫୁଲ୍ ଗୁଟେ ଦେଇଦେଲି, ଚାଉଲ୍ ଟିକେ ଦେଇଦେଲି, ଆପଣମାନେ ଦେଖିପାରୁଥିବେ। ଆଉ ଯେନ୍ଟା ନିୟମେ ସେଟା ମୁଇଁ କରୁଛେଁ। ଆଉ ଇଟା କୁଲେର୍ ଯେନ୍ କହୁଥିଲି ପରସାଦ୍ ଆପଣମାନଙ୍କୁ କାଲିକା, ସେ ପରସାଦ୍କେ ଦେଇଦେଲି ଭଗବାନକେ। ଆଉ ଦୀପ୍ ଜାଲମି, ଆଉ ଭଗବାନ ତମର୍ ପେଟ୍ ଥଣ୍ଡା ହଉ, ସାଙ୍ଗେ ସମସ୍ତଙ୍କୁ ଥଣ୍ଡା କର ବଲମି। ଇତାର ଗୁଟେ କାହାନୀଟେ ଅଛେ। ହେଥିର୍ ଲାଗି ରାତି ଶୁଇବାର ଆଗରୁ ସବୁଦିନ ଚୁଇଲ୍ ଲିଭେଇ କରି ଶୁଇବାର କଥା। ଅଗ୍ନି ଦେବତାକେ କେତେବେଲେ ବି ଆମେ ତାର୍ ମାନେ ପ୍ରଖର ନାଇଁ କରବାର୍ କଥା। ଇଟା ତାର୍ ଅଲଗା ଦିନ ଯଦି ସୁଯୋଗ ମିଲଲେ ଆପଣମାନଙ୍କୁ ମୁଇଁ ବତାମି। ସବ୍ ହେନ୍ତା ପୂଜା କରତେଲ୍ ଯିବେ ସମସ୍ତେ, ଯେନ୍ତା ମୁଇଁ କଲି ହେ ହିସାବରେ ସବ୍ କରବେ। ଆଉ ଶୀତଲା ଦେବୀ ଯେନ୍ ଅଛନ୍, ସେ ସବୁବେଲେ ଛୁଆମାନଙ୍କୁ ଶୀତଲ୍ ଛୁଆମାନଙ୍କର୍ ଲାଗି କରାଯାଏସି। ଆଉ କଥାରେ ଅଛେ, ଯେନ୍ ଆମକୁ ନାନାଦି ପ୍ରକାରର ଯେନ୍ ହେସି ଛୁଆମାନଙ୍କୁ ବେମାରୀ, ନାଁ ନାଇଁ ଧରେ, ସେଟା ବି ଭଲ୍ ହେସି। ସବୁ ଜିନିଷରେ ଭଗବାନ ସାଥ୍ ଦେସନ୍ ଶୀତଲା ମା ସମସ୍ତଙ୍କୁ। ତ ଭଗବାନ କରୁନ୍ ଆଉ ସମସ୍ତଙ୍କର୍ ଘରେ ଭଲ୍ ହଉ। ଆଉ ଇ ପୂଜାଟା ଆମର୍ ସବୁ ଗୁଜରାତି ଘରେ ଆଜକା କରବେ, ସବୁ ଲେଡ଼ିସ୍ ମାନେ କରସନ୍ ଆଉ ଜେନ୍ଟସ୍ ମାନେ ବି ମାନସନ୍, କିନ୍ତୁ ପୂଜାଟା ଲେଡ଼ିସ୍ ମାନେ କରସନ୍, ଜେନ୍ଟସ୍ ମାନେ ଜଷ୍ଟ ଜୁହାର୍ କରସନ୍ ମହାପୁରୁକେ। ଦେଖୁନ୍, ଦୀପ୍ ବି ଜାଲୁଛେ, ଇଟା ଅଛେ। ଆଉ ଇଟା ମୁଇଁ ଆସିଯାଇଛେଁ ପାଖର୍ ମନ୍ଦିର୍କେ ଶୀତଲା ପୂଜା କରି। ଆଉ ଇଟା ଏବେ ନୂଆ ବନା ଯାଇଛେ, ପୁରା ମସ୍ତ ହେଇଛେ। ଆଉ ପାଏନ୍, ପୁରା ପାଏନ୍ ସଲସଲ୍ ହେଇଛେ ତଲେକା। ଇଟା ଶୀତଲା ମା ଜଣେ ପୂଜା କରି କରି ଗଲେନ ବେଲେ ମୁଇଁ ଆସିକରି ପୂଜା କରୁଛେଁ ଇଟା। ମୋର୍ ଆସ୍ବାର୍ ନାଇଁ ଥାଇ ପୂଜା କରି, ମୋର୍ ଶାଶ୍ ର ଆସ୍ବାର୍ କଥା, ଯେହେତୁ ସେ କରିଛନ୍ ବେଲେ ସେ ଆସି ନାଇଁ ପାରେ ବେଲେ ମୁଇଁ ଆସ୍ଲି, ନାଇଁ ତ ଶାଢ଼ୀ ପିନ୍ଧିଥିତି। କେନ୍ ହେଲେ ପୂଜା ପାଠ୍ କଲେ ମୁଇଁ ଶାଢ଼ୀ ପିନ୍ଧସି। ହଠାତ୍ ମତେ ବାହାରି କରି ଆବାର୍ କେ ପଡ଼ଲା। ମୁଇଁ ଜାନି ବି ନି ଥାଇ କି ମୁଇଁ ଆସ୍ମି ବୋଲିକରି, ବେଲେ ହେଥିର୍ ଲାଗି ମୁଇଁ ଯେନ୍ଟା ଡ୍ରେସ୍ ଥିଲା ସେଇଟା ହିଁ ପିନ୍ଧିକରି ପଲେଇ ଆଇଛେଁ। ଶାଢ଼ୀ ଭିତରୁ କାଢ଼ି କରି ବାହାରବାର୍ କେ ଲେଟ୍ ହେଇଥିତା, ମୋର୍ ହଜବେଣ୍ଡ ର କାମ୍ ଥିଲା ବେଲେ ହେଥିର୍ ଲାଗି। ଆଉ ଯେନ୍ତା ମତେ ବତେଇ ଦେଇଥିଲେ, ଏନ୍ତା ଏନ୍ତା କରି ପୂଜା କରବ ବୋଲି, ମୁଇଁ ସେ ହିସାବରେ, ତାକର୍ ବତାଲା ହିସାବରେ ଏକା ଇନକା ପୂଜା କରୁଛେଁ, ଦେଖୁଥିବେ ଆପଣମାନେ। ଆଉ ସବକେର ନୂଆ ନୂଆ ସବ୍ ଥିସି ନିୟମ। ମୁଇଁ ତ ପହେଲା କିଛି ବୁଝି ନାଇଁ ପାରୁଥାଇ, ଯେତେବେଲେ ଫାଷ୍ଟ ହେଇଥିଲି, ଇହାଦେ ସବୁ ଜାନ୍ସି। ଆଉ ମତେ ଶିଖବାର୍ କେ ଭଲ୍ ଲାଗ୍ସି। ମୁଇଁ ବହୁତ୍ ଲୋକର୍ନୁ ପଚରାସି, ବହୁତ୍ ଜିନିଷ୍ ଶିଖି ବି ଯାଏସି ଆମର୍ ଗୁଜୁରାତି ଜିନିଷ୍ ମାନେ। ବହୁତ୍ ଚିହ୍ନା ଜନାର୍ ଅଛନ୍ ପଦମପୁରେ ମୋର୍, ଏନ୍ତା କାକି ବୋଲସିଁ, ସେମାନେ ବତାସନ୍, ମୁଇଁ ତାହାକୁ ବହୁତ୍ ଜିନିଷ୍ ପଚରାସି, ଇଟା କାଣା, ସେଟା କାଣା। ମୋର୍ ଶାଶ୍ ଘରର୍ ଏଜ୍ ହେଲାନ ବେଲେ ସବୁ ଭୁଲି ଯାଏସନ୍ ଟିକେ, ହେତ୍କି ନାଇଁ ପାରନ୍ ବତେଇ। କେତେବେଲେ ଯେନ୍ଟା ନାଇଁ ବୁଝି ପାରମି, ମୁଇଁ ମୋବାଇଲ୍ ଏକା ଦେଖ୍ସି, ସବୁ ଜାନ୍ସି। ଏଭେ ଆଉ ତାର୍ ମାନେ ମତେ ଆଉ କିଛି କାହାକେ ପଚରାବାର୍ କେ ନି ପଡ଼େନି ବରସନ୍ କେ ଆଉ ନି ପଡ଼େ। ଇଟା ଶିଖା ଯାଇଛେ ଯେନ୍ ହିସାବେ, ମୁଇଁ ହେ ହିସାବରେ ଏକା ଦେଖୁନ୍ ଭୋଗ୍ ଦରଉଛେଁ ମହାପୁରୁକେ ଆଉ ପୂଜା କରୁଛେଁ। ଆପଣମାନେ ଦେଖୁଥିବେ କେନ୍ତା କରି ମୁଇଁ କରୁଛେଁ, କାଣା କରୁଛେଁ। ଆଉ ନଡ଼ିଆ ଆନିଛେଁ ଯେନ୍, ହେଟା ପଛେ ଚଢ଼ାମି। ଚାଉଲ୍ ଚୁଲା ଫୁଲ୍ ଫୁଲା ସବୁ ଦଉଛେଁ। ଆଉ ଇଟା ନଡ଼ିଆ ଚଢ଼େଇ ଦେମି ଏଠାନେ ଏକା। ମୁଇଁ ଆନିଛେଁ ଯେନ୍ ନଡ଼ିଆଟା ମହାପୁରୁକେ ଚଢ଼ାବାର୍ ଲାଗି। ଆଉ ଦେଖୁନ୍, ଏଟା ଚଢ଼େଇ ଦେଲି ନଡ଼ିଆକେ। ଆଉ ଆମର୍ ଘର୍ ପଛାଡ଼ର୍ ଯେନ୍ ଶିବ ମନ୍ଦିର୍, ହେନ୍କେ ହିଁ ଯାଇଛେଁ ମୁଇଁ, ଯେନ୍ଠାନେ କି ମୁଇଁ ବଟ ସାବିତ୍ରୀ ପୂଜା କରିଥିଲି। ଆଉ ଏଠାନେ ସବୁ ଆଡ଼୍ ଉଦା ହେଇଛେ, ମୋର୍ ଡ୍ରେସ୍‌ଟା ପୁରା ଭିଜିଗଲା ଏଠାନେ ଏକା। ଜାଣା ହେଲେ ହୋ, ଭଗବାନଙ୍କର୍ ପାଖେ ଯାଇଛୁ, ହେତ୍କି ହେଲେ ନାଇଁ କର୍ମା କେଁ? ମହାପୁରୁ ଲାଗି ହେତ୍କି କରବାର୍ କଥା। ପାଏନ୍ ଢାଲୁଛେଁ, ମା ଶୀତଲ୍ ହ ବୋଲିକରି, ଥଣ୍ଡା ହ ବୋଲିକରି, ତୁମର୍ ପେଟ୍ ଥଣ୍ଡା ହ ସାଙ୍ଗେ ଆମର୍ ପେଟ୍ ଥଣ୍ଡା ରଖ ବୋଲିକରି, ସାରା ଦୁନିଆ ଯାକର୍ ସବକୁ ସବ୍ ଥଣ୍ଡାରେ ରଖ, ଆଉ ସବୁ ଶାନ୍ତ ଶାନ୍ତରେ ହେଇଯାଉ ଦୁନିଆର ସବୁ କିଛି ବୋଲିକରି ମୁଇଁ ଭଗବାନକେ ମାଗୁଛେଁ ସମସ୍ତଙ୍କର୍ ଲାଗି। ଇ ଯେନ୍ ମହାମାରୀ ଆଇଛେ, ସେଟା ବି ପଲେଇ ଯାଉ ମା ବୋଲିକରି କହୁଛେଁ ମା'ଙ୍କର୍ ଠାନେ। ଆଉ ତ ସାଙ୍ଗମାନେ, ଆଜିର୍ ଭିଡିଓ କେନ୍ତା ଲାଗଲା କହେବେ। ଆଜି ଯେହେତୁ ଆମର୍ ପୂଜା ପାଠ୍ ଥିଲା, ତ ପୂଜା ପାଠ୍‌କେ ନେଇକରି ହିଁ ଭିଡିଓ ବନେଇଛେଁ ମୁଇଁ। ତ ପ୍ଲିଜ୍ ଆପଣମାନେ ଦେଖବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ ଆପଣମାନଙ୍କର୍ ଜଣା ଲୋକକୁ ଆପଣମାନେ ଇଟା ଦେବେ ଯେ ଦେଖିବେ ଆମର୍ ଭିଡିଓ।